ଜୟ ଜଗନ୍ନାଥ, ଜୟ ମା ସମଲେଇ, ଆର୍ ସମସ୍ତଙ୍କୁ ମୋର୍ ଜୁହାର୍। ଆରୁ ଆଜିକେ ଆମେ ସକାଲ ସକାଲ ଉଠିକରି ଗାଧା ପାଧା ସାରିକରି ମହାପୁରୁ ପୂଜା ସରଲାନ। ରନ୍ଧା ଘରେ ଏଇଟା ଦୀପ ଦୀପା ଗୁଟେ ଦେଇ ଦଉଛେଁ, ବୋଇଲେ ଆଜି ନବୀ ନାରାୟଣ ବ୍ରତ ଆରୁ ଏକାଦଶୀ। ତ ତାର୍ ନାନୀ ଗୁଟେ ଘରନେ ପୂଜା ବସେଇଛନ୍, ବୋଇଲେ ଏନ୍ତା ପୁରାଣ ବସେଇଛନ୍, ସେନିକେ ଯାଏସନ୍। ସକାଲୁ ଉଠିକରି ଜଲ୍ଦି ଜଲ୍ଦି ତାମାନେ ପଲାସନ୍। ବୋଇଲେ ମୁଇଁ ଘରର୍ ପୂଜା ପୂଜି କରିଦେସି, ଆର୍ କେନ୍ ଦିନେ କରି କରି ଗଲେ ବି ମୁଇଁ କରସି। ଆରୁ ବର୍ଷେ ହେଲାନ କିନି, ବେଲେ ଚତୁର୍ଦ୍ଦଶୀ ଦିନ ଉଜ୍ବେ, କାଣା କି ଇଟା ଶିବ ପୂଜା ସେନେ, ଶିବଲିଙ୍ଗ ପୂଜା କରସନ୍, କେତେଟା ଲିଙ୍ଗକେ ଇଟା କରିକିନା। ଆରୁ ଚତୁର୍ଦ୍ଦଶୀ ଦିନ ବର୍ଷେ ପୁରବା, ତ ଭଞ୍ଜା ବଛରାକେ ଡାକିବେ ଆରୁ ଇଟା ଗୁଡ଼ା ଧୁଇବେ, ଭୋଜି ଭାତି ହେବା ମଙ୍ଗଳବାର ଦିନ। ଆରୁ ଇଟା ହେନେ ଏକାଦଶୀ ଏକା କରୁଛନ୍ ଯେ, ହେନିକେ ନେମି ଗୋ ବଏଲେ କିନି, ବେଲେ ଇଟା ମୁଇଁ ବନେଇ ଦଉଛେଁ। ଆରୁ ନା ମୁଇଁ ହାତେ ପିଠା ଗଢ଼ୁଛେଁ, ମୋର୍ ମା ବି ହାତେ ଇଟା କରସି। ଲୋକ୍ ନା ବେଲା ପିଣ୍ଢା ବାଡ଼ିରେ କରସନ୍। ଆରୁ ତାର୍ ବାପା ନା ଚା ପିଇବାର୍ ଲାଗି ଇଟା ସକାଲ ସକାଲ ରନ୍ଧା ଘରେ ହାଜର। ବୋଇଲେ ଜାନଲି ଗଧା ପଧା କରିକିନା ପଲେଇ ଆସିଛନ୍, ହେଥିର୍ଲାଗି ଚାହା ପିଇବାର୍ ଲାଗି। ଆରୁ ହେନ୍ତା ବି ସକାଲେ ଆମ ଘରେ ନା ଚାହା ପୁରା ଚାର୍ ପାଞ୍ଚ ଥର ହେଇଯାଏସି ବନାବାର୍ଟା। ଛୁଆମାନେ ଚା ବିସ୍କୁଟ୍ ଖାଇବେ, ତାର୍ ବାପା, ତାପରେ ଜେଜେମା, ତାପରେ ବଡ଼ମାଟେ ହେଇଛନ୍, ବୋଇଲେ ସମସ୍ତଙ୍କୁ ଧର ଦେସି ବେଲେ ଚଲେନ। ଆରୁ ତାର୍ ନାନୀ ନା ଆସ୍ଲା ବେଲ୍କେ ଲେଟ୍ ହେସି, ତ ଜେଜେମାକେ ବଡ଼ମାକେ କେତେବେଲ୍କେ ଦେବେ ବଲସି, ଆର୍ ମୁଇଁ ଦେଇ ଦୁଆ ଦେଇଥିସି ତାକର୍ ଆସ୍ଲା ବେଲ୍କେ। ଆରୁ ନି ଦେଲେ ତ ନି ହୁଏ, ସବୁ କାମ୍ ଧାମ୍ ସରେଇକିନା ଚାହା ପାନି ସବକେ ଦେଇଥିସି। ଆରୁ ତାର୍ ବାପାକେ ହେଟା କାଁକାଣା ଟିକେ ଆନିଦେବ ବୋଲଛେ, ହଁ ବୋଇଲି। ଆରୁ ଇଟା ପିଠା ମଡ଼ା ବି ବନେଇ ସାରିନିନ। ଆରୁ ଏକାଦଶୀ ନିକେ ନେବେ, ସେ କାଣା କି ନବୀ ନାରାୟଣ ବ୍ରତ କରୁଛନ୍ ଯେ ସେନିକେ ନେବେ। ତ ମହାପୁରୁ ଘରେ ଇଟା ମୁଇଁ ମହାପୁରୁ କରବାର୍ ଲାଗି ରଖି ଦଉଛେଁ। ପୂଜା ପାଠ ଅଧା ସାରିଦେମି ଆରୁ ନେଇ ଆସ୍ମି ଗୋ ବୋଇଲି ଯେ ହଁ ବୋଇନି। ତ ଇଟା ଅଧା କାମ୍ ଧାମ୍ ସଲା। ଆରୁ ଦେଖି ଆଇନି ବେଲେ ସପଲେ ପାଏନ୍ ନା ପୁରା ଗଦ୍ ଗଦ୍ ହେଇଯାଉଥିଲା। ଆମର୍ ପଟିକ ପୁରା ଯେନ୍ତା ପାଏନ୍ ଯାଉଥାଏ ନାଇଁ କହନ, ପାଇପ୍ ଫାଟି ଗଲା କିନି, ତ ସେ ଲୋକମାନେ ଆସ୍ବେ। ଆରୁ ଇଟା କିନି ମୁଇଁ ଛକ୍କେ ଟିକେ ଯାଇଥିନି, ଦାଦା ସାମାନ୍ ପତର୍ ଆନି ଦେଇଥିଲା, ମୋର୍ ମା ପଠେଇ ଦେଇଥିଲା। ଏତେ ଖରା କରୁଥାଏ ଯେ ନି କହନ, ଚାଲି ଚାଲି ଗନି, ଚାଲି ଚାଲି ଆସ୍ନି ବେଲେ ମତେ ପୁରା ଝାଲ୍ ଦେଇଦେଲା ବୁଆ। ତେହେଁକି ମୁଇଁ କିନି ନି ଖାଇବାର୍ ତାଲି, ଚାହା ପାଏନ୍ ନି ପିଇବାର୍ ତାଲି। ଇହାଦେ ଚାହା ପାଏନ୍ ଟିକେ ପିଇମି। ଆରୁ ଛୁଆମାନେ ନା ସିଙ୍ଗଡ଼ା ବରା ଖାଉଛନ୍। ଆରୁ ରନ୍ଧା ବଢ଼ା ସବୁ ସରେଇଦେନି। ଆରୁ ଇଟା ଛୁଆମାନକେ ଟିକେ ଗୁଧେଇ ଦେମି ବୋଲଛେଁ। ତ ଆଜି ଛୁଟି ଦିନ ବେଲେ ଲଗଡ଼ି ଘଷିକି ଟିକେ ଗୁଧେଇ ଦେମି। ପଢ଼ା ଦିନେ ତ ନି ହୁଏ, ଟିଫିନ୍ ପତର୍, ତାପରେ ଖାନା ପିନା ଇଟା କରିଲା ବେଲକେ ଲେଟ୍ ହେଇଯାଏସି। ଛୁଟି ଦିନେ ଟିକେ ଲଗଡ଼ି ଘଷିର୍ ଗୁଧାଲେ ଠିକ୍ ହେସି।